ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ଶ୍ରିୟା ଆପଣମାନକୁ ସ୍ୱାଗତ କରୁଛେଁ ଆମର ଓଡ଼ିଆ ସମ୍ବଲପୁରୀ ଚ୍ୟାନେଲ୍ ଆଣ୍ଡ ବ୍ଲଗ୍‌କେ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲ୍ ଥିବେ। ଆମେ ବି ଅଛୁଁ। ଆଜି ହଉଛି ପ୍ରଥମ ରଜ, ହାପି ପହିଲି ରଜ ଆପଣମାନଙ୍କୁ ସମସ୍ତଙ୍କୁ। ଏବେ ଚାଲୁନ୍ ପୋଡ଼ପିଠା କର୍ମା। ଏଇଟା ଆମେ ବତୁରେଇ ଦେଇଥିଲୁ ଚାଉଲ୍, ବାଟି ଦେଇଛୁଁ, କଢ଼େଇରେ ବସେଇ ଦେଇଛୁଁ। ପ୍ରେସର୍‌ରେ ନି କରି, ଟିକେ ପାନିଚିଆ ହେଲା ତ, ବେଲେ ଏଇଟା ପିଠା ହେଇକି ରେଡ଼ି ହେଇଗଲା। କାଟି ଦଉଛୁଁ ଆଉ ଟିକେ ଟେଷ୍ଟ କର୍ମା, ଆର୍ କେନ୍ତା ଲାଗୁଛେ ଯେ ଆପଣମାନଙ୍କୁ କହେମା। ଦେଖୁନ୍, ପୁରା ସଫ୍ଟ ହେଇଛେ, କଢ଼େଇରେ ବଢ଼ିଆ ହେଇଛେ। ପ୍ରେସର୍‌ରେ କି ସେ ଯନ୍ତୁଣୀ ଘାଣ୍ଟି କରି ପିଠା ପୁଡ଼ାସନ୍ ଯେ ହେଟା ନି କରିନ। ଏଟା ରଜ ଲାଗି ଟିକେ ସଜବାଜ ହେମା। ଦେଖୁନ୍, ଅଲତା ଟିକେ ଲଗେଇଦେମୁ, ଆମେ ସମସ୍ତେ ଲଗାମୁ। ଦେଖୁନ୍, କେନ୍ତା ଲାଗୁଛେ, ଅଲତା ଲଗେଇଛୁଁ ଯେ ଆମର୍ ପାଦ୍ ମାନେ, ଇଏ କମେଣ୍ଟରେ ଟିକେ କହେବେ ଫ୍ରେଣ୍ଡସ୍। ଦେଖୁନ୍, ମୁଇଁ ଏକା ସବୁଦିନ ଏନ୍ତା ଅଲତା ଲଗାସି, ମୋର୍ ଶାଶ୍ ଘରନ ଥିଲେ ବି ସବୁବେଲେ। ଆଉ ପିଠା ଟିକେ ପୁଡ଼ାସି ସବୁ ବର୍ଷ, ଭଲ୍ ଲାଗ୍ସି ରଜର ଲାଗି। ଦେଖୁନ୍, ମୋର୍ ଦିଦି ମାନେ ସମସ୍ତେ ଇଟା ଲଗଉଛୁଁ ଅଲତା। ଆପଣମାନଙ୍କର ଆଡ଼େ କେନ୍ତା କେନ୍ତା କରସନ୍, କାଣା ଯେ ଟିକେ କମେଣ୍ଟରେ କହେବେ। ଆମର୍ ଏନ ନି ମାନନ୍ ଯେ ସମସ୍ତେ, ବେଲେ ଆମେ ଏବେ ଟିକେ ସବୁବେଲେ ଅଲତା ଟିକେ ଲଗେଇ ଦେସୁଁ ଆଉ ପିଠା ପୁଠି ଟିକେ ପୁଡ଼େଇ ଦେସୁଁ ଆଉ ଏଟା କରସୁଁ। ଏବେ ଚାଲୁନ୍ ଯିମା, ପିଠା ଟିକେ ଟେଷ୍ଟ କର୍ମା। ରଜ ସ୍ପେଶାଲ୍ ପୋଡ଼ ପିଠା। ସୁପର। Hello friends, good evening. ଇଟା ହେଇଗଲାନ ସନ୍ଧ୍ୟା। ସନ୍ଧ୍ୟା ବେଲେ 4:30। ଆମେ ଇଟା ଯିମୁ ଛକ୍‌କେ ବୁଲି, ଛକ୍‌ନୁ ହେଇକରି ସମଲେଇ ମନ୍ଦିର ଯିମୁ। ସମଲେଇ ମନ୍ଦିର ଟିକେ ବୁଲାବୁଲି କରମୁ। ସମଲେଇ ମନ୍ଦିର ଏକା କିଛି ବି ନି ଥିବା। ଆଜି ପହିଲି ରଜ ବେଲେ ସୋଜେ ଟିକେ କେନ ଅଛେ କାଣା ବୋଲି ଯିମୁ। ମୁଡ଼ିଆଟେ ମାରମୁ ମା ସମଲେଇକେ, ଆମର୍ ଇଷ୍ଟ ଦେବୀକେ, ଆଉ ଆସ୍‌ମୁ। ଏବେ ଚାଲୁନ୍ ଯିମା ଆମେ ସମସ୍ତେ ସମଲେଇ ମନ୍ଦିରରୁ ଛକ୍‌କେ। ଦେଖୁନ୍, ଏବେ ଆମେ ବାହାରି ଗଲୁ ସମସ୍ତେ ଘରୁ ବାହାରକେ। ଆଉ ଏବେ ଆମେ ଯିମୁ ସମଲେଇ ମନ୍ଦିର, ଛକ୍‌କେ ଯିମୁ। ଛକ୍‌ନୁ ହେଇକରି ସମଲେଇ ମନ୍ଦିର ଅଛି ଏକା। ସମସ୍ତେ ଏଟା ମଜାକ୍ ହଉଥିଲୁ, ହସୁଥିଲୁ ସମସ୍ତେ। ଦୁଆରେ ସମସ୍ତେ ଠିଆ ହେଇକରି, ସେ ଭାଉଜ ଆସିଥିଲେ, ଆମର୍ ଘର୍ ସାମ୍ନାରେ ରହେସନ୍ ବେଲେ କହୁଥିଲେ, ମୁଇଁ ବି ଯାଇଥିତି କି ନା, ତମେ ପଲେଇ ଯାଉଛ ବୋଇଲେ। ବୋଇଲେ ହଁ, ଠିକ୍ ଅଛେ, କାଲି ଯିମା ବୋଇଲୁ। ଆଉ ଆରେ ଦିନ ଏନ୍ତା ଫେନି ବୁଲି ଯାଇଥିଲୁ ସିଆଡ଼େ ଯେ ଭିଡିଓ ନି କରିନ, ଟିକେ ଲେଟ୍‌କେ ଗଲୁ ସନ୍ଧ୍ୟାରେ। ଏବେ ଯିମା ଚାଲୁନ୍ ଆମେ ସମସ୍ତେ। ସମସ୍ତେ ଆସିଲେ, ଏବେ ଯାଉଛୁଁ ଆମେ। ହାଏ କରୁଛନ୍ ଆମର୍ ଭୁଆସିନ୍ ଦେଖୁନ୍। ଏଟା ଯାଉଛୁଁ ଆମେ, ରାସ୍ତାକେ ପଲେଇ ଆସ୍ଲୁନ। ଦେଖୁନ୍, ଟ୍ରେନ୍ ଯାଉଛେ। ହେଲେ ସବୁଦିନ ଟ୍ରେନ୍‌ର ଲାଗି ନା ଆମେ ଯେନ୍ ଆଡ଼େ ଗଲେ ବି ୱେଟିଂରେ ଅଛୁଁ, ଯାଉଛେ। ଆଜି ମାଲଗାଡ଼ି ଆଏ ବେଲେ ବହୁତ ଲେଟ୍ ଲାଗଲା, ଫିର୍ ବି ଲାଗିଗଲା 5 ମିନିଟ୍ ବାଗିର୍। ଦେଖୁନ୍, ଏବେ ଆମେ ପଲେଇ ଆସ୍ଲୁନ ଆମେ ଗୋଡ଼ଭଗାର ସେଇ ରାସ୍ତାକେ, ସମଲେଇ ମନ୍ଦିର ରାସ୍ତାକେ। ସମଲେଇ ମନ୍ଦିରନୁ ହେଇକରି ଆମେ ଛକ୍‌କେ ଆସ୍ମୁ, ଲେଟ୍ ହେଇଯିବା ବାଗିର୍ ଲାଗୁଛେ ଏନ ଟିକେ ବୁଲାବୁଲି କଲେ। ଦେଖୁନ୍, ଏଟା ଆମେ ଯାଉଛୁଁ। ଓଭର ବ୍ରିଜ୍ ଅଛି ଯେ କେନ୍ତା ହେଇଛେ ଦେଖୁନ୍, ତା ତଲେ ହିଁ ଯାଉଛୁଁ, ପୁଲିଆ ତଲେ। ପୁଲିଆ ତଲୁ ହେଇକରି ଆମର୍ ଭୁଆସନ୍ ମୋର୍ ପଛେ ପଛେ ଅଛନ୍। ଦେଖୁନ୍। ମୋର୍ ଦିଦି ଇଟା। ହାଏ ଗାଇସ୍, କେନ୍ତା ଅଛନ୍ ଆପଣମାନେ? ଆମେ ଇଟା ଯାଉଛୁଁ ଆମର୍ ଇଷ୍ଟ ଦେବୀ ନିକେ ସମଲେଇ ମନ୍ଦିର୍। ଆମର୍ ଇଷ୍ଟ ଦେବୀ, ଦୁଇଟାର ଇଷ୍ଟ ଦେବୀ ଆମର୍ ଦୁଇ ବହନୀର୍ ଗୁଟେ ଘରରେ, ଦୁଇ ବହନୀ ଗୁଟେ ବଂଶରେ ବୋଲିକରି କହୁଛେ। ଆଉ ଏଇଟା ଯାଉଛୁ ଆମେ ମୁଡ଼ିଆ ମାରମୁ, ଆଉ ସମଲେଇ ମା'କେ ଆମର୍ ଦୁଃଖର୍ କଥା ଗୁହାରିମୁ, ଆଉ ଆସ୍ମୁ ବୋଲିକରି ଆମେ ଦୁଇ ବହିନୀ ଏଟା କହି କହି ଯାଉଛୁ। ଏବେ ଚାଲୁନ୍। ହାଇ ଫ୍ରେଣ୍ଡସ୍, ଇଟା ଆସିକରି ଆମେ ସମଲେଇ ମନ୍ଦିର୍ ନ, ଗେଟ୍ ନ ପହଞ୍ଚି ଗଲୁନ। ଆଉ ଏବେ ଯିମା, ଚାଲୁନ୍ ଭିତରକେ। ଆଉ ଭିତରକେ ଯିମା ଆଉ ମା ନ ଟିକେ ପ୍ରାର୍ଥନା କର୍ମା, ଦୁଃଖର୍ କଥା ଗୁହାରିମା। ଆଉ ଆପଣମାନଙ୍କୁ କେନ୍ତା ଲାଗଲା ଗୋଡ଼ଭଗାର ସମଲେଇ ମନ୍ଦିର୍? ଦେଖୁନ୍, ଏନ ବିହା ବି କରସନ୍, ମଣ୍ଡପ ଅଛେ, ସବୁ ଅଛେ। ନବରାତ୍ର ବି କରସନ୍, ଆଉ ଇ ଦଶରା ମାସେ ନବରାତ୍ର କରସନ୍, ଆଉ ଚୈତ୍ର ମାସେ ନବରାତ୍ର କରସନ୍। ବହୁତ ବଢ଼ିଆ ଲାଗ୍ସି। 9 ଦିନ ତକ୍ ଭୋଗ ଦେସନ୍, ଅନ୍ନ ପ୍ରସାଦ ଦେସନ୍। ଆମେ ଆସୁଁ, ଆମେ ଯେତେବେଲେ ଆଗରୁ ମାଉଲି ଭାଗରେ ଥିଲୁ, ସିମର ଆଣ୍ଟି ଘର୍ ସାଙ୍ଗେ ବୁଲି ଆସୁଁ ଯେ ସବୁବେଲେ ଆସୁଁ। ଟୁକେଲ୍ ଥିଲି ବେଲେ ସବୁବେଲେ ଆସେଁ। ମୁଇଁ ଏକା ଦେଖିଥିଲି ବୋଲନ୍ ତ, ଏମାନେ କେହି ନା ଦେଖି ତିନିଟା। ବୋଲେ ଏଟା ବୁଲେଇ ଆନଛେ ମୁଇଁ। ଏବେ ମୁଡ଼ିଆ ଟିକେ ମାରମା, ମା'କେ ଟିକେ ପ୍ରାର୍ଥନା କର୍ମା, ଆମର୍ ଗୁହାରି ଟିକେ ଜନାମି, ମୋର୍ ବହୁତ ଦୁଃଖ ହେଇଯାଇଛେ। ବୋଲେ ଦେଖୁନ୍। ଫ୍ରେଣ୍ଡସ୍, ଏବେ ଚାଲୁନ୍ ଯିମା ଆମେ ଛକ୍କେ, ଆଉ ଛକ୍କେ ଫାଷ୍ଟଫୁଡ୍ ଟିକେ ଟିକେ ଖାଏମା ଆଉ ଆସ୍ମା। ଦେଖମା ଯେନ୍ କାଣା ଖାଏମା ଯେ, କିଆନେ ଗୁପଚୁପ୍ ଖାଏମୁ ବୋଲି ଭାବୁଛୁଁ। ହେଲେ କେନ୍ତା କର୍ମୁ ଯେ କହି ନାଇଁ ହୁଏ, କାଣା ଖାଏମୁ ଯେ, ଲେକିନ୍ ଗୁପଚୁପ୍ଟା ସିଓର୍ ଖାଏମୁ। ଚାଲୁ ଯିମା, ଏବେ ଛକ୍ ପାଖକେ ପଲେଇ ଆସ୍ଲୁନ ଆମେ, ଆଉ ଟିକେ ବାଟ୍ ଅଛି ଛକ୍। ଦେଖୁନ୍, ଆମେ ଆସିଗଲୁ ଛକ୍କେ। ଛକ୍କେ ଏଇଟା ଆମେ ଫାଷ୍ଟଫୁଡ୍ ଆଡ଼େ ଯାଉଛୁଁ। ଫାଷ୍ଟଫୁଡ୍ ଆଡ଼େ ଗୁଟେ ସାଇଡ୍ରେ ଅଛେ, ଖାଲି ସବୁ କିଛି ଅଛେ, ଗୁପଚୁପ୍, ice cream, chowmein, Maggi, ଏଇଟା ପାସ୍ତା, ସରି, ପାସ୍ତା ବୋଲସି, ଦୋସା, ଏନ୍ତାଟା ମାନେ ଗୁଟେ ସାଇଡ୍ରେ ଅଛେ। ଏଗ୍ ରୋଲ୍ କାଣା ଏଇଟା ଆମେ ଅର୍ଡର୍ ଦେଇଦେଲୁନ ସେ ଭାଇକେ। ଆଉ ଏବେ ଆମେ ଖାଇମୁ ଗୁପଚୁପ୍। ମୋବାଇଲ ଡ୍ୟୁଟି, ମୋବାଇଲ ଧରା ଡ୍ୟୁଟି କରୁଛେ। ଆମେ ନାନୀ ମୋବାଇଲ ଧରିଛେ ବସୁନି। ପାପଡ଼ି, ପାପଡ଼ି। ଦେଖୁନ୍, ଇଟା ଆମେ ଘର୍ ଯାଉଛୁଁ। ଆପଣମାନଙ୍କୁ ଯଦି ମୋର୍ ଭିଡିଓ ପସନ୍ଦ ଲାଗ୍ବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍, କମେଣ୍ଟ କରବାର୍‌କେ ବିଲକୁଲ ବି ନି ଭୁଲବେ। ବେଲ୍ ଆଇକନ୍‌କେ ଟିକେ ଦବେଇ ଦେବେ, ଆପଣମାନଙ୍କର ପାଖ୍‌କେ ସବୁ ମୋର୍ ଭିଡିଓ ଯେନ୍ତା ଯାଇ ପାରବା, ଆପଣମାନେ ଦେଖିପାରବେ। Bye friends.